ଝାରେ ଝାରେ ନେଇ ଝାରବୁ ତୋର କୁଚି କୁଚି ବାଲକେ, ତୋର ପହଞ୍ଚି ମହୁଲ ତାଲକେ, କେତେବେଲେ ଗୁଞ୍ଚା ମୂଷା ଆବରି ଦେବା ଗାଲକେ। ସେତେବେଲେ ସୁହାଲୁଥିବୁ ଡେବରି ଗାଲର ଲଲକେ, ତୋର ଭୁଜନି ଗାଲର ଲଲକେ, କେତେବେଲେ ଗୁଞ୍ଚା ମୂଷା ଆବରି ଦେବା ଗାଲକେ। ଜୁହାର, କୋଶଲ ପହର ସ୍ୱତନ୍ତ୍ର କାର୍ଯ୍ୟକ୍ରମ ଚର୍ଚ୍ଚା, ଖୁଲ୍ଲମ ଖୁଲା, ଖୁଲା ମେଲା। ଆଜି ଆମେ ଜଣେ ବନ୍ଧୁଙ୍କୁ ପାଇଛୁ ଆମର ମଚାନରେ, ଯେ ଲୋକ ସାହିତ୍ୟ ଉପରେ କାମ କରୁଛନ୍। ଲୋକ ସାହିତ୍ୟ ଉପରେ, ଲୋକ ଗୀତ ଉପରେ, ଲୋକ ନାଚ ଉପରେ ଦୁନିଆ ଭରର ଗବେଷଣା କାମରେ ନିୟୋଜିତ ଅଛନ୍। ଯଦି ବି ଅଧ୍ୟାପନା କିଛି ବର୍ଷ କରିଥିଲେ, ତାପରେ ପରେ ସେ ଦେଖିଲେ ଯେ ଇ ଲୋକ ସାହିତ୍ୟ, ଲୋକ କଳା, ଲୋକ ନାଚ ଲାଗି ସମୟ ଦେଇ ନାଇଁ ହେବା, ହେଥିଲାଗି ଏ ସବୁ ଛାଡ଼ି ଦେଇକିରି ଏଛିନ୍ କେବଳ ମନୋନିବେଶ କରିଛନ୍ ଆମର୍ ମା ମାଟିର୍ ସିର୍ଜିନା କଳାକେ ଉଭାକର କରବାର୍ ଦିଗରେ। ସେନ୍ତା ଜଣେ ଯୁବକଙ୍କୁ ଆଜି ମଚାନ ପାଇଛେ। ଆଉ ମତେ ଲାଗୁଛେ ସେ ଆପଣମାନଙ୍କୁ ତାଙ୍କର ଜୀବନ ଯାତ୍ରାର କଥା କହିବେ, ଇ ଗବେଷଣାରୁ ଯାହା ମିଳିଛେ, ତାଙ୍କର ଜୀବନ ତମାମର ଗବେଷଣାରୁ ଯାହା ମିଳିଛେ, ସେ ସବୁ ସମ୍ପର୍କରେ ଆପଣମାନଙ୍କୁ କିଛି କହିବେ। ମତେ ଲାଗୁଛେ ଆପଣମାନଙ୍କୁ ନିଶ୍ଚୟ ଭଲ ଲାଗବା ତାଙ୍କର ସାଙ୍ଗେ କଥା ହେଇକିରି। ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ଆମର ସାଙ୍ଗେ ଯେନ୍ ବନ୍ଧୁ ଆଜି ବସିଛନ୍, ସେ ହଉଛନ୍ ଦିଲୀପ କୁମାର ଦୀପ। ତାଙ୍କର ନାଁରୁ ଆପଣମାନେ ଅଧା ପରିଚୟ ପାଇଯାଇଥିବେ ବୋଧହୁଏ। ସୁନ୍ଦର ଗୀତ ଗାଇସନ୍ ଆଉ ଲୋକ କଳା, ଲୋକ ସାହିତ୍ୟ ଉପରେ ତାଙ୍କର ଗବେଷଣାଧର୍ମୀ କଥାବାର୍ତ୍ତା ଲୋକଙ୍କୁ ବହୁତ ଆକୃଷ୍ଟ କରିଥିସି। ଆସୁନ୍ ତାଙ୍କୁ ସିଧାସଳଖ ଭେଟବା। ଦିଲୀପ ଭାଇ, ଇ ଲୋକ ସାହିତ୍ୟ, ଲୋକ ଗୀତ ଉପରେ କାମ କରି ଆସିଛନ୍, ଇ ଦିଗରେ ପାଠ ବି ପଢିଛନ୍ ବୋଧହୁଏ ଆପଣ? ହଁ, ପଢିଛେ। ଆଚ୍ଛା, ଇ ଲୋକ ଗୀତର ଆଧାରଟା କାଣା ବୋଲିକି ଆପଣ ଭାବସନ୍? ଆମେ ଖୁରି ଦେଖିଛୁ ସଭେ। ହଁ। ଯଦି ଖୁରିର୍ ତଲେ ଯଦି ପେନ୍ଦି ନେଇ ଥିବା, ଖୁରି ଢଲଫଲ ହେବା। ଆଧାର କଥା କହେଲେ ବଲେ, ଆମେ ଯେନ୍ ମାଏଟ୍ ମା ଥି ଜନମ୍ ହେଇଛୁ, ଇ ମାଟି ଯେନ୍ ରସ୍ ଟିକାକ ଅଛି, ସେଟା ମହୁଲ ଗଛର ରସ୍ ବୋଲି ପାରନ୍, ଖଜୁର ଗଛର ରସ୍ ବୋଲି ପାରନ୍, କି ଆମର ଏ କୋରାପୁଟ ଆଡ଼େ ଡେଗି ଦେମା ବୋଲେ ସଲବ୍ ରସ୍ ବୋଲି ପାରନ୍। ହେ ରସ୍ ଠାନୁ ଆହୁରି କେତେନି କେତେ ବରକସିଆ ରସ୍ ଆମର୍ ମାଟି ଅଛି। ଆର୍ ଇତାର୍ ଆଧାରଟା ହଉଛେ ଆମର୍ ଗାଁ ମାଏଟ୍ ଏକା, ଆମର୍ ଡଙ୍ଗର୍ ଝରନ୍, ମଶାନ କୁଦଲିଆ ଧରସା ଯାହା ଯାହା ବୋଲନ୍। ଦିଲୀପ ଭାଇ, ଆଉ ଗୁଟେ କଥା, ଆମେ ପହେଲାରୁ ଆସୁନ୍। ସେ ଯେନ୍ ମୂଲ୍ ସ୍ୱର ଲୋକଙ୍କର, ହଁ, ଆମର୍ ମାଟିର୍ କଥା ଯେନ୍ କହୁଛନ୍ ଆପଣ, ସେଥିନୁ ଗୁଟେ ପଦେ ଅଧେ ଆମେ ଦର୍ଶକ ମାନଙ୍କୁ ଟିକେ ଶୁନାତେଙ୍ଗେ ଆଗ, ହଲିଆ ଗୀତ ବୋଲି। ହଲିଆ ଗୀତ। ଏନା ଗହକିର୍ କଥାରେ ବଲୁନ୍ ତ। ହଁ। ଆମର୍ ଖେତେ ପହ୍ଲା ରୁଆ, ରୁଆ ବିହିଡ଼ା ଚାଲବା। ଯେ ଆମର୍ ଗାଁ ଲୋକ୍ ଜନ୍ ମାନେ ଯାଇକିରି କବାର୍ କରବେ। କୁଟବ ହେଲେ ହଲିଆ ଗୀତ୍ ଝାଡ଼ବେ। ମୁଇଁ ଶୁନେ। ଆଚ୍ଛା। ଶୁନି ଶୁନି ମତେ ଗୁଟେ ବାହ ହେଇଗଲି। ହଁ, ହଁ। ଆରୁ ମୋର୍ ଗୁରୁଟେ ଅଛନ୍, ମୁଇଁ ଗୁରୁ ବଲସି ନ। ମୋର୍ ଗୁରୁ କିଛି ନି ଜାନନ୍। ହଁ। ତାହାକୁ କିଏ କେନ୍ତା ସୁମନ କୁଲିଆ ବୋଲିଦେସନ୍, ଘାଏ ଘାଏ ସୁମନ ପଞ୍ଚୁର ବୋଲସନ୍। ହେନ୍ତା ବୋଲିଦେସନ୍। ହଁ। ସେ ଗୁରୁ ଅନର୍ଗଳ ଗୀତ୍ ଗାଏ। ତାକର୍ଟାକେ ଶୁନି ଶୁନି ମୁଇଁ ହଲିଆ ଗୀତ୍ ଗାଏବାର୍ ଗୁଟେ ମଜାଟେ ଘିଚି ଆନଲି ପାସ୍କେ। ଆଚ୍ଛା। ଆରୁ ହଲିଆ ଗୀତ୍ ଗାଏବାର୍ ମଜାଟେ ଏଛେନ୍ ଗାଏମି ଏକା। ହେଲେ ହାଏ ନି ଲାଗେ, ପେଟ୍ ନି ପୁରେ। ହଁ, ନିଶ୍ଚୟ। ବଏଲା ରେ ବନ୍ଦଇ ସାରଲା ମାଗୋ ହଲିଆ ଯେ ଗୀତେ। ନ ଆସିଲା ପଦ କହିଦେବୁ ମା କଣ୍ଠେ ବସି ମତେ। ଗାଇବୁ ହଲିଆ ଗୀତ ରେ ଟେକି ତ ଥିବୁ ରାଗ। ଶୁନୁଥିବା ଘାଟର ପାନୁତି କା ମୋର ପାନୁତି ଖରଡ଼ି ଦେବା ଶାଗ। ଏ ହେ ସାଉର ଜଞ୍ଜାଲ କୁଟୁମର ଦୁଃଖ। ସାଉକୁ ଦେଖିଲେ ସତେ ଲାଗଇ ମୋର ଲାଗଇ ଆସୁଛି ଯମଦୂତ। ବହୁତ ସୁନ୍ଦର, ବହୁତ ସୁନ୍ଦର। ବାସ୍ତବରେ ଲୋକ ଗୀତର ଯେନ୍ ମୁଖ୍ୟ ସୁର ସେଟାକେ ଟାମଡ଼ି ପାରିଛନ୍ ଦିଲୀପ ଭାଇ, ହେଥିର୍ ଲାଗି ଏତେ ସ୍ୱାଦ ଲାଗୁଛେ, ଅଏଲ ଲାଗୁଛେ। ବନ୍ଧୁଗଣ, ଆପଣମାନେ ଆଶ୍ଚର୍ଯ୍ୟ ହେବେ, ଦିଲୀପ ଭାଇ ବହୁତ ଗୁଡ଼େ ଡ୍ରାମା ବି କରିଛନ୍। ନିଜର ହିସାବରେ ସାଂସ୍କୃତିକ ଅନୁଷ୍ଠାନ ମାନଙ୍କୁ ସାମିଲ ହେଇଛନ୍, ନିଜେ ବହକେଇକିରି ଅନେକ ସାଂସ୍କୃତିକ ଅନୁଷ୍ଠାନକେ ଜୀବନ ଦେଇଛନ୍। ତାର ସାଙ୍ଗେ ଗୁଡ଼ାଏ ଗୀତ ଗାଇଛନ୍ ସିନେମା ମାନଙ୍କୁ, ସୁରୁ ସୁରୁ ବଡ଼ ବଡ଼ ସିନେମା ମାନଙ୍କୁ। ଆଉ ଆପଣମାନଙ୍କୁ ସତ୍ ଲାଗବା ନିଶ୍ଚୟ। ଆଚ୍ଛା, ଦିଲୀପ ଭାଇ। ହଁ। ଆପଣ ଇ ଯେନ୍ ନାଟ ଥି, ସିନେମା ଥି, ଡ୍ରାମା ଥି ରୋଲ ମାନେ କରିଛନ୍, ହଁ। ହେନ୍ତା ମୁଖ୍ୟ କେତେଟାର ନାଁ ଟିକେ କହୁନ୍ ଆମର ଦର୍ଶକ ମାନଙ୍କୁ। ଆମର ଶଲା ବୁଢ଼ା ସିନେମା। ସବ୍ୟସାଚୀ ଆଜ୍ଞା ବନାଲେ। ଆଜ୍ଞା, ଆଜ୍ଞା। ଆପଣ ବିଶ୍ୱାସ ନାଇଁ କରବେ, ପଙ୍ଗ ପଙ୍ଗ ନୁ ଉଠାଲେ, ଧରି ନେଲେ। ଖଦିଆ ଗୁଟେ ମାରିଛେ, କରିଆ ଖଣ୍ଡେ ଧରିଛେ। ଝଲିଆ ନଙ୍ଗଲ ବୁହେଇ ଦେଇଛ। ମୋର ଦିହର ଓଜନ 40 କେଜି ହେଲେ ନଙ୍ଗଲ ଓଜନ 60 କେଜି ବାଗିର ଲାଗୁଛେ। ଆରେ ବାପରେ! ସେଟା ଗୁଟେ ମହା ମୁସ୍କିଲିଆ କଥା ଆଜ୍ଞା। ନଙ୍ଗଲ ବୁହେଇ ଦେଇଛନ୍ ଆର୍ ଇକୁତୁ ସେକୁତୁ ନର ଦେଇ ଦଉଛନ୍। ଯେତେ ଗାଲେ ବୋଲୁଛନ୍, ଉହୁଁ, ରିଟେକ୍ ବୋଲେ। ମୁଇଁ ବୋଲେ, ରିଟେକ୍ ବୋଲେ କାଣା ରେ ବୋଲେ, ମୁଇଁ ବୋଲେ ଆର୍ ସତ୍ ଲାଗେ। ହଁ। ମୁଇଁ କସି କସି ଗାଲେ ଯାହା ଲାଗବା କେ ବୋଲେ। ହେନ ଶଲା ବୁଢ଼ା ସିନେମା ମାନେ ହଲିଆ ଗୀତ ଗାଲୁ। ହଁ। ସେ ହଲିଆ ଗୀତ ସମକର ମନକେ ଗଲା। ହଁ। ସେନେ ଘୁଡ଼କା ବି ନାଚଲୁ। ଆମେ ଗୁଟେ ସାନସୁର କରି ଘୁଡ଼କା ଅନୁଷ୍ଠାନଟେ କରିଛୁ। ଆମର ଲୋକ ଜନକର ଧର୍ମେ, ଆମର ଯେ ମୁଖ୍ୟ ଘୁଡ଼କା ବଜଉଛନ୍, ସେ ପବିତ୍ର ଡନସେନା ନୁ ଡକ୍ଟର ପବିତ୍ର ଡନସେନା ହେଇଗଲେ। ହେଇଗଲେ ତ, ହଁ। ଆଉ ସେଇ ଘୁଡ଼କା ବଜାଥି ହିଁ ଆମେ PhD ଟା କଲୁ। ଆଜ୍ଞା। ଆର୍ ଆମର ଅନୁଷ୍ଠାନରୁ ନେ ଯେନ୍ କେତେଟା ଝିଅ ମାନେ ଅଛନ୍, ସେମାନେ ବି ମିନିଷ୍ଟ୍ରି ଅଫ କଲଚର ରୁ ଗବେଷଣା ଲାଗି ସିନିୟର ଫେଲୋସିପ, ଜୁନିୟର ଫେଲୋସିପ ମାନେ ବି ପାଉଛନ୍। ହେଲେ ଘୁଡ଼କା ନାଚ୍ କେ ଗଲା ବେଲକେ ଗୁଟେ ଜିନିଷ୍ ମତେ ବେଶୀ କରି ଗହକି ଲାଗଲା ଯେ ଆମେ କିସ୍ମି ନାଚବାରଟାକେ ଧରିଛୁ ବେଶୀ କରି ବଲୁଁ ତ। ଝନେ ଘୁଡ଼କା ବଜାବା, ଦୁଇ ଜଣ ଯୁବତୀ ନାଚବେ। ଆମେ ସେ ଜାଗାରେ କେତେଟା ନିଜର ବି ଟିକେ ମେଲନ ମେସନ ଟିକେ ମିଶେଇ ଦଉଛୁ ବଲୁଁ ତ। ଆମେ ପୁରା ଇଟାକେ ଆମେ ପୁରା ଅଗରା ବସିକରି ଅରିଜିନାଲ ଟା ତ ବଲି ନାଇଁ ପାରୋ। ଆମେ ତ କିଏ ଘୁଡ଼କା ବାଲା ନୁ। ସେ ଘୁଡ଼କା ଗୀତ ବି ହେନ୍ତା ଶଲା ବୁଢ଼ା ନେ ଗାଇଦେଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଗାଇଦେଲୁ। ସେ ଗୀତ ନେ ଆମକୁ ଏତେ ଲୋକ ଜନ ଚିହ୍ନଲେ ଜାନଲେ ଯେ ଆମେ ଆବାକ୍ ଆବାକ୍। ମୁଇଁ ସେ ଗୀତ ପଦେ ଗାଉଛେ। ଝାରେ ଝାରେ ନେଇ ଝାରବୁ ତୋର କୁଚି କୁଚି ବାଲକେ, ତୋର ପହଞ୍ଚି ମହୁଲ ତାଲକେ, କେତେବେଲେ ଗୁଞ୍ଚା ମୁସାଫରି ଦେବା ଗାଲକେ, ସେତେବେଲେ ସୁହାଲୁ ଥିବୁ ଡେବରି ଗାଲର ଲଲକେ, ତୋର ଭୁଜନି ଗାଲର ଲଲକେ, କେତେବେଲେ ଗୁଞ୍ଚା ମୁସାଫରି ଦେବା ଗାଲକେ। ଗୁଦୁ ଗୁଦୁ ମେଘ ବାଦଲ ଧରୁ ଡେଗଲା ସଉଲ, କିନ୍ଦରି କିନ୍ଦରି ବଉଲ, ମାଖିଥିଲ ଚେଇଁ ହଲଦି ରଙ୍ଗ ଉଡ଼ିଗଲା ବଉଲ। ଦୁହେଁ ମିଶି ମାହେଲା ମାଗୁରୁ ଏକଲା ଖାଇଲ ଝଲକେ, ତମେ ଏକଲା ଖାଇଲ ଝଲକେ, କେତେବେଲେ ଗୁଞ୍ଚା ମୁସାଫରି ଦେବା ଗାଲକେ। ଭାବର ବିହୁଲେ ଏନ୍ତା ଗୁଞ୍ଚା ମୁସା ଆପରୁଥିବ ଆଜ୍ଞା। ବହୁତ ସୁନ୍ଦର, ବଢିଆ ଦିଲୀପ ଭାଇ। ଆଚ୍ଛା ଦିଲୀପ ଭାଇ, ହଁ। ଇ ଯେନ୍ ଘୁଡ଼କା ନାଚଟା, ହଁ। ଇ ଯେନ୍ ପୁରୁଣା ସମୟରେ ଯେନ୍ କିସ୍ମି ବୋଲୁଛନ୍ ଆପଣ, ହଁ। ଇ ମାନେ ଆସିକିରି ମୁଡ୍ ତୁପୁଥିଲେ, ନାଇଁ କି? ହଁ, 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 ହଁ। ଇଟା କେନ୍ତା ଜିନିଷ ଆଉ ଇଟା କେନ୍ ମାନେ କରୁଥିଲେ, ଟିକେ ଦର୍ଶକ ମାନଙ୍କୁ ଆମେ ଟିକେ କହୁ। ହଁ। ଆମର ଅଞ୍ଚଳରେ ଇଟା ବେଶୀ ପ୍ରଚଳିତ ଥିଲା। ଇଟା ଆମର ବୁଆ ଅଜା ମାନେ କହେସନ୍ ବି। ଆମେ ବି ଦେଖିଛୁଁ। ଯେତେବେଲେ ଦେଖିଛୁଁ, ଏତେ ବଡ଼ ମହତ୍ ବିଷୟଟେ ବୋଲିକିରି ଆମେ ନାଇଁ ଜାନି। ନାଇଁ ଜାନିଥାଇ। ଏଛିନକା ଯେତେବେଲେ ଖୋଜୁଛୁଁ ଆର୍ ପାଏମୁ କେଁ? ଆର୍ ନାଇଁ ମିଲବା। ହଏ। ମୋର୍ ବବାଟେ କହେସନ୍, ଏନ୍ତା ଖରା ମସିଆ, କେନ୍ କେନ୍ ଆଡୁ ପଲେଇ ଆଇବେ, ବୁକୁରେ ଗାଁ ବାହାରେ ରହେବେ, କେନ୍ ବରଗଛ ତଲେ, କେନ୍ ଆମ୍ ବୁରେଇ ତଲେ ରହେବେ, ଦୁଇପହର ହେଇଗଲେ ଗାଁ ଭିତରକେ ପଲେଇ ଆଇବେ, ଘୁଡ଼କାଟେ ଧରିକିରି ଗାଁର ମଝା ଖୁଲି ବଜାବେ। ଆର୍ ସେ ଘୁଡ଼ା। ଆର୍ ସେ ଘୁଡ଼ା, ହଁ, ହଁ। ଘୁଡ଼ା ବାଡ଼ି ବି ସାଙ୍ଗେ ଆନିଥିବେ। ହଁ। ନାକେ ଏଟା ଆମ୍ ଠାକୁ ଲଗାବେ। ସତ୍ କହେବାର୍ ଗଲେ ଗୁଟେ ଡାଣନ୍ ନାଚ୍। ଡାଣନ୍ ନାଚ୍। ଯେନ୍ ବିକଲ ହେଇକରି, ଯେନ୍ ପେଟ୍ ଶୁଖେଇ କରି ଦେଖାବେ, ଚୁତଲ ପିଟି ପିଟି ଯେନ୍ ଉତ୍କି ଡେଗି ଆଗକେ ପଛକେ ଫିରି, ଆଗକେ ପଛକେ ଫିରି କରି ଯେନ୍ ନାଚବେ। ହେ ଘୁଡ଼ା, ହଁ, ହେ ଘୁଡ଼ା। ହଁ, ହଁ, ଉଡ଼ାନ ମାରୁ ଘୁଡ଼ା। ହଁ। ମୋର୍ ଘୁଡ଼ା। ହଁ। ଘୁଡ଼ାର ନାଁ ଫୁଲମତି, ହଁ। ସପନ ଭେଟସି ଆଧ ରାତି। ହଁ। ଘବଡ଼ ଘଟାଙ୍ଗ ସଟ୍ ଗୋ ସଟାଙ୍ଗ ସଟ୍। ବାଃ, ଏନ୍ତା କଥା, ସେଥି ଫେର୍ ମୁଡ଼୍ ଗାଡ଼ି ଦେବେ। ମା ବହେନ ମାନେ ଦେଖିକରି ଅଧା ଡରି ବି ଯିବେ, ଏ ବୁଆ, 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 ମୁଡ଼୍ ଗାଡ଼ି ଦେଲା ରେ ବୁଆ ବୋଲବେ। ଲୁକେ ଧାନ, ଚଉଲ, ପଇସା, ଟଙ୍ଗେ ଉସୁକେ ଯାହା ଯାହା ଆନିଦେଲେ, ଫେର୍ ଗଠେଇ ଗୁଠା କରି ପଲଉଥିଲେ। ଏଇଟା ଗୋଟେ ଜୀବନ ଯାତ୍ରା ଥିଲା ସେମାନଙ୍କର। ହଁ, ହଁ, ହଁ। ଆଉ ଏଇଟା ଧୀରେ ଧୀରେ ଆମର ଗୋଟେ ପରମ୍ପରାରେ ରହିଗଲା। ଆଉ ଆମେ ଆଜିକାଲି ସୋର କରୁଛନ୍ତି। ହଁ, ହଁ, ହଁ। ବହୁତ ସୁନ୍ଦର। ଆଚ୍ଛା, ଦିଲୀପ ଆଜ୍ଞା, ଏଛିନ୍ ଚୈତ ମାସ। ହଁ, ହଁ। ଡଁଡ଼ ଉଠବାର ସମୟ। ହଁ, ହଁ, ହଁ। ଡଁଡ଼ ତ ଆମର ଲୋକ ଜୀବନର ଗୋଟେ ମେରୁଖୁମ୍ ବୋଲିକେ କୁହାଯାଇ ପାରେ ଆମର ଅଞ୍ଚଳରେ, ମତେ ହେନ୍ତା ଲାଗ୍ସି। ହଁ, ହଁ, ହଁ। ହେଁ? ହଁ। ଡଁଡ଼କେ ଆପଣ କେନ୍ତା ହିସାବରେ ଗ୍ରହଣ କରସନ୍? ଆଜ୍ଞା, ଆମର ଇ ଫଗୁନ୍ ପଲେଇ ଆଏଲା, ଚୈତ, ଇଟା ଡଁଡ଼, ବାବା ବାହାରିବେ ଘରୁ। ହଁ, ଡଁଡ଼ ଛତର ବୈରଗ ଧରି କରି ବାବା, ଇଟା ଦେଶ ବିଦେଶ ତ ନାଇଁ ବୋଲମା, ଆମର ପାଲି ପାଟକି ସବୁଆଡ଼େ ବାବା ବୁଲବେ। ହଁ। ଲୋକ ଜନକର ହାରି ଗୁହାରି ବାବା ଶୁନବେ। ଶୁନବେ। ଆମର ବିଶ୍ୱାସ, ଆସ୍ଥା ଆରୁ ଭରସା ଅଛେ ଯେ ଗୁଆଟେ ଜଗେଇ ଦେଲେ ନିପୁତ୍ରୀକେ ପୁତ୍ର ଦାନ ମିଲୁଛେ, ନିର୍ଦ୍ଧନୀକେ ଧନ ମିଲୁଛେ, ରୋଗ ଦୁଃଖ ସୁଖ ଦୂର ହେଇଯାଉଛେ। କାଷ୍ଟା ନିଷ୍ଠାର ତିହାର, ପରବ, ନାଟ, ଲୋକନାଟ ଯାହା ବି କହ, ସେଟା ହଉଛେ ଡଁଡ଼। ନାଇଁ, ଡଁଡ଼ରେ ଯେ ନିଷ୍ଠା ଟିକକ ଅଛେ, ସେଟା ଯେନ୍ତା ନିଆରା, ମତେ ଲାଗ୍ସି ତାର ଯେନ୍ ଗୀତର ବୋଲ୍ ମାନେ ବି, ହଁ, ଏଟା ତ ପୁରୁଣା କାଲିଆ ଡଁଡ଼ର ଯେନ୍ ବୋଲ୍ ମାନେ, ହଁ। ସେଟା ତ ଝୁମରେଇ ଦେସି। ହଁ, ହଁ। ଦେଖୁନ୍, ଆମର ଯେନ୍ ବିନାକାର ରହେସନ୍, ଆମର ଯଜମାନ ପାନ୍ ଗଡ଼େ ରୁକି ଦେବା, ସେ ଜାଗାରେ ଆମର ଡଁଡ଼ ଅଟକି ଯିବେ। ବାନା ଛତର ବୈରଗ ଧରିକିରି ଆସୁଥିବେ। ହଁ। ଯେତେବେଲେ ପାନ୍ ଗଡ଼େ ରୁକି ଦେଲା ପରେ ବିନାକାର କାଁ କରବେ, ହେତକେ ବିନାକାର ଗୀତ ଆରମ୍ଭ କରବେ। ବିନାକାର ଗୀତ ଆରମ୍ଭ କରବେ। ସେ ଗୀତ ନେ ସେ ଏତେ ଭାବ ମାନେ ଥିସି। ହୟ ପରେ। ଦେଖନ୍, ଜାତି ଭେଦର କଥାକେ ସେମାନେ ଏନ୍ତା ହିସାବେ ଠାନ୍ ଦିଆହେଇଛେ ଯେ କେହି ବି ଜାତି ଭେଦ କରିବେ ନାହିଁ। ନାହିଁ। ଆହା ତାରି ନାରୀ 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 ରି ନା ନା, ନାରୀ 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 ରି ନା ନା, ତାରି ନାରୀ ନା ନା ନା, ନାରୀ ନାରୀ ନା ନା ଯେ, ନାରେ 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 ନା ନା। ଆହୋ ବାବା ହରିହର ବୁଲୁଅଛ ଦେଶ ଦିଗ। ଆହୋ ବାବା ହରିହର ବୁଲୁଅଛ ଦିଶ ଦିଗ। ଛତି ଛତର କାଏଁ ବାନା ବୈରଖ ହୋ। ଛତି ଛତର କାଏଁ ବାନା ବୈରଖ ହୋ। ତମର ଦେଖ ସରନା। କିଟା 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 କିଟା। ଯେନ୍ ବାଡ଼ି ଧରିକରି ଆଜ୍ଞା, ସେ ଆଗକେ ପଛକେ କରି ଯେନ୍ ନାଚବେ। ସେ ଯେନ୍ ଝମ୍ ଝମ୍ କରୁଥିବା ବୀଣା, ହଁ। ଆରୁ ଇଟା ସତ୍ କଥା ଆଜ୍ଞା, ଆମର ଯେନ୍ ଲୋକ୍ କଲାକାର ମାନେ ଅଛନ୍, ଆଜ୍ଞା। ସେ କଲାକାର ଆଜ୍ଞା ମାନେ ଯେନ୍ ଚାପ୍ ଭିଡ଼ି କରି ନାଚୁଛନ୍, ହେଟା ଇ ବଡ଼ ବଡ଼ କଲାକାର ମାନେ ଫେଲ୍ ମାରିଯିବେ, ଫେଲ୍ ମାରିଯିବେ ଆଜ୍ଞା। ମାରିଯିବେ। ଆରୁ ଯଦି ପଦେ ପାସରି ଦେଲେ, ପଦେ ପାସରି ଦେଲେ ବୋଲେ ତାରେ ନାରେ କେ ଲଗେଇଦେବେ। ତାରେ ନାରେ କରି। ଆରେ ତାରେ ନାରେ ନାରେ ତାରେ ରେ ନାନା, ତାରେ ନାରେ ନାରେ ନାନା, ତାରେ ନାରେ ନାନା, ତାରେ ନାରେ ନାନା ହୋ, ନାରେ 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 ନାନା। ଆ ଶିବ ବୋଲନ୍ତି ଲୋ ଶିବା, ଝାମୁ ଯାତ୍ରା ଭିଆଇବା। ଆ ସଂସାରେ ବିକ୍ଷାପ ବିଖ୍ୟାତ, ଦେଖିବେଟି ନାରୀ ନର, ତମର ଯଶ ରାଶି ଲୋ ଆମର ଯୋଡ଼ାତି ଆସି। ବାଃ, ଦେଖନ୍ତୁ ଆଜ୍ଞା, କାଁ କାଁ ଶବଦ ମନେ କେନୁ ପଳେଇ ଆସବା ଯେ କେତେ ଅଏନ୍। ଆପଣ ଦିଲୀପ ଆଜ୍ଞା, ମତେ ତ ଲାଗ୍ସି, ଆମର ଭାଷା ଥି ବି ଏତେ ସୁରୁତ୍ ଶବଦ ମାନେ ଅଛେ। ମତେ ପୁରା ମହୁଘରା ମେତାନ ଲାଗ୍ସି। ଖାଲି ଏତ୍କି ନ, ଆଜିର୍ ସମିଆ ଥି ଇ ଯେନ୍ ମିଲା ଗୁସା ମେଲା ମିଶା ସମିଆ ଥି, ଭାଷାକେ ସାଧନା କରିକିରି ଉଭାଗର କରବାର୍ ଥି ଲୋକଙ୍କର ବେଶୀ ମନୋନିବେଶ ନାଇଁ ନ ବୋଲି ସିନା, ନାଇଁହେଲେ ଆମର ଭାଷାର ସୁଆଦ ବି ମାନବାର୍ ଲାଗି ପଡବା, ନାଇଁ କେଁ? ହଁ, ହଁ। ଆଚ୍ଛା, ଇ ଦିଲୀପ ଆଜ୍ଞା, ଆମର ଦର୍ଶକ ମାନଙ୍କୁ ଇ ଯେନ୍ ଡଁଡ଼ରେ ଯେନ୍ କୃଷ୍ଣ ବାସନ୍, ଯେନ୍ ରାଧାଙ୍କୁ ପାଇବାର୍ ଲାଗି ଦୂତୀକେ ଡାକସନ୍, ହଁ, ହଁ, ହଁ। ସେ ସମିଆରେ, ସେ ସମିଆର ଗୀତ କିମ୍ବା ରାଧାଙ୍କୁ ନିବେଦନ, ପ୍ରେମ ନିବେଦନ କଲା ବେଳର ଯଦି ଗୀତ କିଛି ମନେ ଅଛେ ବୋଇଲେ ଆମର ଦର୍ଶକ ମାନେ ଟିକେ ଉତ୍ସାହ ଦେତେ ବୋଧେ। ହଁ, ହଁ, ଗାମା ଆଜ୍ଞା। ଏକ୍ଚୁଆଲି ଆଜ୍ଞା, କଥା ହଉଛେ, ଆମର୍ ଡଁଡ଼ଟା ହଉଛେ ନିଷ୍ଠା କାଷ୍ଠା ଦଁଡ଼, କାମନା ଦଁଡ଼, 16 ସୁଆଙ୍ଗ। ସକାଲ ପୁଆ ଉଜାଗର ହେବାର୍ ଲାଗି ଧୀରେ ଧୀରେ ଆମର୍ ଇ ରାଧାକୃଷ୍ଣ ଚରିତ୍ର ମାନେ ସମି ଆଇଛେ ବୋଲିକିରି ଆମର୍ ବୁଆ ବବା ମାନେ ଯେନ୍ ମାନେ ଅଛନ୍, ଆଜ୍ଞା। ଗୁରୁ ଗୌରବ ଲୋକ୍ ମାନେ କହେସନ୍। ହେଲେ ବି ସେମାନେ ଯେନ୍ ଆମର୍ ଦେଶୀ ଭାଷା, ହଁ, ଆର୍ ଯେନ୍ ମନୋରଞ୍ଜନ ଟିକେ ଦେସନ୍, ଯେନ୍ ହିସାବେ ସକାଲ ପୁଆ ନାଚୁଛନ୍, 21 କୋଟି ଗାଉଛନ୍, ନିଶ୍ୱାସ ଫିରେ ଫିରେ ନାଚୁଛନ୍। ଧନ୍ୟବାଦ ସେ କଳାକାର ମାନଙ୍କୁ। ହଁ, ରୋଡର ଇ ମୁର୍ସୁ ସେ ମୁର୍ସା ଧାଇଁ ଆଉଥିବେ, ଧାଇଁ ଯାଉଥିବେ ଯେ। ଆମେ ନା ଧରି ନେମା। ଇଟା ଡଣର ଗୀତ ନା ଆମେ ଗାଉଛେ। ହଁ। କୃଷ୍ଣ ଆଇଛନ୍ ଇଟା କୁଞ୍ଜ ଘରୁ, ହଁ। କୁଞ୍ଜ ଘରକେ ଆଇଛନ୍। ରାଧା ଶୁଇ ପଡ଼ିଛନ୍। ରାଧାକେ ଉଠଉଛନ୍। ବଡ଼ା ବେଲୁ ଡାକେ ମୁଇଁ, ଉଠ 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 ମାଇଁ। ବଡ଼ା ବେଲୁ ଡାକେ ମୁଇଁ, ଉଠ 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 ମାଇଁ। ରାଧା କହୁଛନ୍, ଫିରି ଯା ରେ ଦଗାଦାର, କାହିଁ ଆସିଛୁ ଆମର୍ ଘର। ଇଟା ଚାଲଲା। ବହୁତ ସୁନ୍ଦର। ତାଙ୍କର ପ୍ରଶ୍ନ ଉତ୍ତର ବି ସେନେ ହେବା। ସେନେ ଗାଏସନ୍ ପଦେ ପଦେ, ଯାହା ଶୁନିଛେ ମନେ ରଖିଛେ ସେଟା ଗାଉଛେ ବୋଲୁଁ ତ। ହଁ, ହଁ। ଆଗୋ ମାଇ ସେ ବେଲର୍ କଥା ଗୋ, ଘାଏ ଗେଲେ କରସୁ ରୁତା ମାଇ, ଘାଏ ଗେଲେ କରସୁ ରୁତା। କାଏ ଭାବ ଦେଖି ଗଲି ମୁଇଁ ରିଝି ଗଲି, ମୁଇଁ ରିଝି ଗଲି, ମୁଇଁ ରିଝି। ମତେ ଘାରି ତ ଦଉଛେ ବିଷମ ଚିନ୍ତା ଗୋ, ଆଗୋ ମାଇ ସେ ବେଲର୍ କଥା ଗୋ, ଘାଏ ଗେଲେ କରସୁ ରୁତା। ମାଇ ତ ନାଇଁ ଉଠନ୍। ହେତକେ ଫେର୍ ବଦଲି ଯିବା ନଚା ଡେଗା। ମାଇ ମୋର୍ ଉଠ ଜଲଦି, ଭାଙ୍ଗି ଦେ ତୋର ମନ ଝୁମୁରା, ମାଇ ମୋର୍ ଉଠ ଜଲଦି। ଭାଙ୍ଗି ଦେ ତୋର ମନ ଝୁମୁରା, ମାଇ ମୋର୍ ଉଠ ଜଲଦି। ଭାଙ୍ଗି ଦେ ତୋର ମନ ଝୁମୁରା, ମାଇ ମୋର୍ ଉଠ ଜଲଦି। ରାଧା କହୁଛନ୍, ମତେ ମାଇ ବଲି କିଏ ଡାକେ ରେ, ଇ ମୋର୍ କୁଞ୍ଜର ବାଟେ, ମୋର୍ କୁଞ୍ଜର ବାଟେ। ଉଠ ରେ ନଣନ୍ଦ ପଡ଼ିଲା, ବିପଦରେ ପଡ଼ିଲା ବିପଦ। ମତେ ଆଏ ଉପେ ନାଇଁ ଦିଶେ ରେ, ଇ ମୋର୍ କୁଞ୍ଜର ବାଟେ, ମୋର୍ କୁଞ୍ଜର ବାଟେ। ଯାହା ଜାନିଛ ତୁଇ ପଦ ଗାଇଲେ ଆଗେ। ଚମତ୍କାର। ମାନେ ଡଁଡ଼କେ ପୁରା ଭେଦି ଯାଇଛନ୍ ଦିଲୀପ ଭାଇ ଆପଣ। ହଁ, ହଁ। ଆର୍ ଗୋଟେ କଥା କହେମା ଆଜ୍ଞା। ହଁ। ଆମର୍ ବଜା, ଆମର୍ ଡଁଡ଼, ଆମର୍ ନାଚ୍ ମାନକୁ ନି ଦେଖଲେ ଆଜ୍ଞା, ଇଟା କେନ୍ସି ଦୁକାନେ ଇ ସୋର୍, ଗୀତ୍, ତାଲ୍, ବଜା, ଲୟ ନାଇଁ ମିଲେ ଆଜ୍ଞା। ନାଇଁ ମିଲେ, ନାଇଁ ମିଲେ। ଇଟା ଦେଖିକରି, ଶୁନିକରି ଯେନ୍ ଆମେ ତାଙ୍କର୍ନୁ ଯେନ୍ ଆମେ କିଛି ଶିଖିକରି ଯେନ୍ ଗାଇ ପାରୁଛୁଁ, ନିଜକେ ବି ଘାଏ ଘାଏ ଲାଗ୍ସି ଯେ ଆମେ ମାଟିର୍ ଛୁଆ ବୋଲେ ମାଟିର୍ କଥା ବୋଧେ ବୁଝି ପାରୁଛୁଁ, ବୁଝି ପାରୁଛୁଁ, ପସରାଟି ବୋଲୁନ୍ ତ ଆଜ୍ଞା। ସେଟା ବଡ଼ କଥା। ଯଦି ମା ମାଏଟ୍‌କେ ଆମେ ଚିହ୍ନି ପାରଲା, ମା ମାଏଟ୍‌ର ସେ ଯେନ୍ ଅନ୍ତରୀଣ ସୁରଟାକେ ଆମେ ସୁର ରଖି ପାରଲା, ଗୁନଗୁନେଇ ପାରଲା, ହେଟାକେ ତ ଜୀବନ ସାର୍ଥକ ବଲସନ୍। ଆର୍ ମାଥେବର ହେଲେ ଯାଏ, ଧନ ସମ୍ପତ୍ତି ଗଦା କରି କରି କାଏଁ ବଡ଼ ଲୋକ ବଲସନ୍? ହେଟା ନାଇଁ ସେ। ଦିଲୀପ ଆଜ୍ଞା, ଇ ଯେନ୍ ଲୋକଗୀତ ଆପଣ ଯେନ୍ଟା ମାନେ ଗାଇଲେ, ଆଜିକାଲି ସମିଆଥି ଇଥି ଆଧୁନିକ ମ୍ୟୁଜିକ ଠୁକୁଛନ୍। ହଁ, ବାସ୍ତବରେ କିନ୍ତୁ ସୁରୁତ ଲାଗବା। ଆମର ଯେନ୍ ଲୋକଗୀତରେ ଯେନ୍ ଢୋଲ ଟିକେ ବାଜବା କି ମୁହୁରି ବାଜବା, ଇ ବଇଁଶୀ ଯେନ୍ ଟିକେ ବାଜବା, ଇଟା ଛାଡ଼ିକିରି ଇ ଯେନ୍ ଅତ୍ୟାଧୁନିକ ଇଲେକ୍ଟ୍ରୋନିକ୍ସ ମ୍ୟୁଜିକ, ଇଟାକେ ତାଲ ଦେଇ ପାରସି ବୋଲି ଲାଗ୍ସି ଆପଣଙ୍କୁ? ଦେଖୁନ୍ ଆଜ୍ଞା, କରବାର୍ ଠାନୁ କରାବାର୍ ଲୋକ୍ ହଉଛେ ବଡ଼। ଆଜ୍ଞା। ସଭେ କହୁଛନ୍, ସଭେ କହୁଛନ୍, ମେସ୍ରି ହେଇଗଲାନ, ମେସ୍ରି ହେଇଗଲାନ। ଆଜ୍ଞା। ମେସ୍ରି ନି ହେବାର୍ ଆଜ୍ଞା। ଆଜ୍ଞା। ମେସ୍ରି ମୁଟେ ନି ହେବାର୍। ମୋହରିର୍ ବାଟେ ମୋହରି ଅଛେ, ବଇଁଶୀର୍ ବାଟେ ବଇଁଶୀ ଅଛେ, ଢୁଲର୍ ବାଟେ ଢୋଲ୍ ଅଛେ, ଲିସାନର୍ ବାଟେ ଲିସାନ ଅଛେ, ତାସାର୍ ବାଟେ ତାସା ଅଛେ। ତାର୍ ଜାଗାଥି ସେମାନେ ଠିକରେ ଅଛନ୍। ସଭେ ନିଜର୍ ନିଜର୍ ଜାଗାଥି ଠିକ୍ ନେ ଅଛନ୍। ଆଚ୍ଛା। ଆମେ ଯେନ୍ ମାନେ ସେ ସବୁକେ ଧରିକରି ଯେନ୍ କମେଇଖିଆ ମନୋବୃତ୍ତିଟେ ନି ପଲେଇ ଆଏଲା, ସେ କମେଇଖିଆ ମନୋବୃତ୍ତି ଲାଗି ଆମେ ନାନାଦି ଉଧା ମାନେ ଭିତରକେ ଗେଞ୍ଜି ଦଉଛୁ। ଭୁରକୁଟି ମାନେ ଆନିକରି ସମେଇ ଦଉଛୁ, ହଁ। ସେଟା ବିକେ ଖାଇବାର୍ ଲାଗି। ସେଟା ଦିନେ ଛନେ ହା ଲାଗୁଛେ। ହଁ। ଦିନେ ଛନେ ହା ଲାଗୁଛେ। ଆପଣ ଗୀତ ମାନେ ଶୁଣୁଥିବେ ଆଜ୍ଞା, ହଁ। ଆମର ମାର୍କେଟରେ ଯେନ୍ ଗୀତ ମାନେ ଚାଲୁଛେ। ଆଜ୍ଞା। ଦିନେ ଛନେ ମାସେ, 2 ମାସ, 4 ମାସ ଚଲସି, ତାପରେ ସେ ଗୀତ ଲୁକି ଯାଏସି ଯେ ଲୁକି ଯାଏସି, ପଲେଇ ଯାଏସି। ହଜି ଯାଏସି। ହଜି ଯାଏସି। ଆର୍ ବି ଆମେ ଦେଖିଛୁଁ ଯେ ଆମର୍ ଯେନ୍ ଲୋକ୍ ଗୀତ ମାନେ ଅଛେ, ଲୋକ୍ ବାଦ୍ୟର ସ୍ୱର ମାନେ ଯେନ୍ ଅଛେ, ଏନ୍ତା ବି ଆମର୍ କିଛି ପୋଖତ ଗୁରୁ ମାନେ ଅଛନ୍, ଯେନ୍ ମାନେ ଘାଏ ଘାଏ ତାକେ କେନ୍ତା କରି ବନେଇ ଦଉଛନ୍ ଯେ ଯେତେବେଲେ ଶୁଣୁଥିବ ହାଏ ଲାଗୁଛେ। ଯେନ୍ତା କି ସେନ୍ତା ଦରଦ ଲାଗୁଥିସି। ମୁଇଁ ଗୁଟେ ଗୀତ କଥା କହୁଛେଁ, ପହେଲା କୋଶି ବାଉଁଶର ପାତ। ହଁ, ହଁ, ହଁ। ହେ ଗୀତ ମୁଇଁ ଆପଣଙ୍କୁ ଗାଉନ୍ ଟିକେ ବୋଲୁଥିଲି, କହେମି ବୋଲୁଥିଲି। ଆମର୍ ବୃନ୍ଦାବନ ଆଜ୍ଞା ଗାଇଛନ୍। ହଁ। ବଜା ଢୋଲ ସବୁ ବାଜିଛେ, ହେଲେ ସେ କେତେ ସୁନ୍ଦର ଗୁଟେ ବନେଇ ଦେଇଛନ୍ ଯେ, ବଏଲା କୋଶି ବାଉଁଶର ପାତି ରେ ନାଗରି ମୋରେ, କୋଶି ବାଉଁଶର ପାତି। ଫୁଲେ ଫୁଲେ ବସେ ପରଜାପତି, ଫୁଲେ ଫୁଲେ ବସେ ପରଜାପତି। ହାୟରେ କିଏ ମାନୁଛେ କାଏଁ ଜାତି ପତି ନାଗରି ମୋର। ହାୟରେ କିଏ ମାନୁଛେ କାଏଁ ଜାତି ପାତି ନାଗରି ମୋର। ବନେଇ ଜାନିଛ। କେତେ ସୁନ୍ଦର। ହଁ। ଦେଖୁନ୍ ତ ଆପଣ, ସେ ତାର ଯେନ୍ ଆନ୍ତରିକ ସ୍ୱର ଟିକାକ ଅଛେ, ସିଧା କଲଜା ହଡ଼ାକେ ଢୁକି ଯାଉଛେ। ସାଧକ ମାନେ ଅଛନ୍ ଆଜ୍ଞା, ସାଧକ ମାନେ ଅଛନ୍। କମ୍ କଥା ନାଇଁ ସେ। ହଁ। ଆଚ୍ଛା, ଦିଲୀପ ଆଜ୍ଞା, ଏଇ ଯେନ୍ ଗବେଷଣା ସମୟରେ ଆପଣ ଦୀର୍ଘ ଦିନ ଧରିକି ଇ ଲୋକ୍ ଜୀବନ ସାଙ୍ଗେ ଲୋକ୍ କଳାକେ ଢୁଣେଇ ହେବାର୍ ଲାଗି ଚେଷ୍ଟା କରୁଛନ୍। ଆପଣ ତ ଖୁବ୍ ଦିନ ପାଠ ପଢି ସାରିଲେନ, ପିଜି ସାରିଲେନ ବୋଧହୁଏ, ମୁଇଁ ଯାହା ଜାନିଛେ। ହଁ। ଆଚ୍ଛା, ତାର ଭିତରେ ଏତ୍କି ସମୟ ବିତି ଗଲାନ, ସେ ଭିତରେ କିଛି ସମୟ ଅଧ୍ୟାପନା ବି ଆପଣ କରିଛନ୍, ମୋର ଜାନଲା ଭିତରେ। ତ ଇ ଯେନ୍ ଲହର ଝପର ସମୟ, ଦୀର୍ଘ ସମୟର ଗୁଟେ ଇଏ ଗବେଷଣା ଭିତରେ ଏନ୍ତା ଗୁଟେ କେନ୍ ଘଟଣା କିମ୍ବା ଦୃଶ୍ୟ ଆପଣଙ୍କୁ, ମାନେ ଟିକେ ହଲେଇ ଦେଲା ଭଳିଆ ଅନୁଭବ କରିଛନ୍ ଆପଣ? କେନ୍ଟା ମନେ ଅଛି ଟିକେ ଆମର ଦର୍ଶକ ମାନଙ୍କୁ ଟିକେ? ଏଇଟା ବନା ବଛର ଆଗର କଥା। ଆଜ୍ଞା। ମୁଇଁ ଆମର ହେ ପଦମପୁର ହିଆଡୁ ହେଇକରି ମୁଇଁ ଆସୁଥାଏଁ ଗୁଟେ ବସ୍ ନେ। ଦଶହରା ମାସର ସମିଆ ଚାଲିଥାଏ। ଆଜ୍ଞା। ବବାଟେ, ତାକର ସାଙ୍ଗେ ଆର୍ ଦୁଇ ଚାର୍ ଜଣ ଥନ୍, ଢୋଲ ଲିସାନ ତାସା ମୁହୁରି ଧରିଥନ୍। ଆରୁ ବେଶୀ ତ ନାଇଁ, ଯେନ୍ତା କଲେ ବି ସେ ମା ବହନେ, ନାଇଁ ହେଲେ ବି 40-45 ବର୍ଷିଆ ହେଇଥିବେ ମା ବହନେ। ଆଚ୍ଛା। ସେମାନେ ଡାଲଖାଇ ନାଚୁଥନ୍। ମୁଇଁ ସେ ବସ୍ ନୁ ଉତରି ପଡଲି ଆର୍ ସେ ଡାଲଖାଇକେ ଦେଖଲି, ସେ ବସ୍ ତାର୍ ବାଟେ ପଲେଇ ଆଲା। ସେଠାନେ ବେଲ୍ ବୁଡ଼ି ଗଲା। ତାର୍ ପରେ ମୁଇଁ ଲାଇନ୍ ଟ୍ରକ୍ ଗୁଟେ ନେ ରାତିରେ ବଲାଙ୍ଗୀରକେ ଆଇଛେଁ। ଆଚ୍ଛା। ସେନେ ମୁଇଁ ପଚରାଲି ସେ ବବା ମାନକୁ ଯେ, ନା ବବା, ଇ ଯେନ୍ ନଚା ନୁଚି ଯେନ୍ କରୁଛ, କାଣା ପାସ କି ନି ହୋ? କାଇର୍ କଥା ରେ ବୁଆ, କାଇର୍ କଥା ରେ ବୁଆ, ଇଟା ଆମର୍ ନାଚ୍ ରେ ବୁଆ, ଆମେ ଇଥିର୍ ଲାଗି ନାଚୁଛୁ ରେ ବୁଆ। ମୁଇଁ ବଏଲି, ସେନୁ ମୋର୍ ଛାତି ଭିତରେ ଗୁଟେ ଆସ୍ଲା ଯେ ଆମର୍ ଇ ଲୋକ୍ କଲାକେ, ଲୋକ୍ ବିଦ୍ୟାକେ ଆମେ ବଞ୍ଚିଥିବା ତକ୍ କେବେ ବେପାର୍ ନାଇଁ କରୁ। ଆମର୍ନୁ ବୁଆ ଅଜାର ସମାନ ସେ ବବା ମାନେ କେତେ ମାଟିର୍ ରସ୍‌କେ ଧରିକରି ଦେଖୁନ୍ ତ ଡାଲଖାଇ ନାଚୁଛନ୍। କିନ୍ତୁ ମୁଇଁ କହୁ କହୁ ମୋର୍ ଫୁବଲା ଟୁଡ଼େ ଉଘଲା କଥାରେ ପଚରେଇ ଦେଲି ସିନା, ମନ୍‌ଟା ନାଇଁ ମାନଲା, ନା ବବା, ଟଙ୍ଗେ ସୁଗେ ପଏସା ବବା ସିଧା ମନା କରିଦେଲି। ରେ ବୁଆ, ଇ ପଏସା ପତର୍ ନି ସେ ବୁଆ, ଆମେ ନାଚସୁଁ ବୁଆ। ମୁଇଁ ବଜଉଛେଁ, ତୋର୍ ବଡ଼ମା ନାଚୁଛେ ପରେ ବୋଇଲେ ଆର୍ କାଣା କଥା କହେବେ? ଦେଖୁନ୍, କେତେ ସମର୍ପଣ ଇ ମାଟିର୍ ପ୍ରତି, ମାଟିର୍ କଳାର୍ ପ୍ରତି, ମାଟିର୍ ସଂସ୍କୃତି ପରମ୍ପରା ପ୍ରତି ସେମାନେ କେତେ ସମର୍ପିତ। ଆମେ ଯେ ବେପାର କେନ୍ତା କରି କର୍ମା ବୋଲିକି ସେନେ ଭାବିଛୁ, ନାଇଁ କି? ସେ ଯାହା ବି ହଉ। ଆଚ୍ଛା, ଇ ଯେନ୍ ଆଗକେ ଆଉ ବହୁତ ସମୟ ଅଛେ, ଗୁଟେ, ମାନେ ଅତ୍ୟାଧୁନିକତା ମାଡ଼ି ମାଡ଼ି ଆସୁଛେ ଆମର୍ ଆଡ଼କେ, ନାଇଁ କି? ଇ ସମୟାଥି ଇ ଲୋକକଳା, ଲୋକଗୀତର ଅବସ୍ଥା କେନ୍ତା ରହବା ବୋଲିକି ଆପଣ ଅନୁମାନ କରସନ୍? ମୁଇଁ ଗୁଟେ ଅନୁମାନଟେ କରିଛେଁ ଆଜ୍ଞା। ଅନୁମାନଟା ସେଟା ସତ୍ ଆଏ। ଅମୀର ହଉ କି ଫକୀର, ଆଜ୍ଞା, ସମକର୍ ନିଶ୍ୱାସ ଗୁଟେ। ଆଜ୍ଞା। ଆର୍ ହେ ନିଶ୍ୱାସଟା ସଟକି ଗଲେ ମଶାନ କୁନ୍ଦଲି ଦିଶେ। ଏକଦମ ସତ୍ କଥା। ତ ଆମର୍ ଇ ଖୁଟକଟା ମାଟିର୍ ଲୋକ୍ କଲା କେଭେ ମରି ନି ଯାଏ। ଇହାଦେ ବହୁତ ଖୁସି ଲାଗୁଛେ, ଆମର୍ ଜୁଆନ୍ ପିଲା ଟୁକେଲ୍ ମାନେ ଧୀରେ ଧୀରେ କରି ଢଲି ବସଲେନ। ଯେନ୍ ତିନ୍ ଭଙ୍ଗୀ ନାଚ୍ ଗାନା ମାନେ କରୁଥିଲେ, ସେମାନେ ବୁଝି ବସଲେନ ଯେ ନାଇଁ, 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 ଇଟା ଆମର ଅସଲ ଦରା ନାଇଁ ସେ ବୋଲିକରି ଦରାକେ ଟାବଡ଼ି ବସଲେନ। ବରକତ ହେବା ଆଜ୍ଞା, ବରକତ ହେବା, ବାଞ୍ଚି ରହବା, ବାଟବନା କେଭେ ବି ନାଇଁ ହୁଏ। ଖାଲି ଗୁଟେ ଅସୁବିଧା ହଉଛେ ଯେ ଆମେ ଯେନ୍ ମାନେ ଆଜି ବି ଅଛୁ, ଥିମା, ଯେତେ ଦିନ ରହବାର୍ ତକ୍ ରହମା, ସକଲି ପେଟଲେଇ କରି ସମକୁ ଟିକେ ଉଘା କରି ଧରଲେ, ଫେର୍ ଚାଟି ଭେଲା ହେଲେ ସମୁନ୍ଦର ପାର ହେଇଯିମା। ଯା। ହଁ, ସମୁନ୍ଦର। ମା ମାଏଟ୍ କରୁ, ମା ସମଲେଇ କରୁ, ଆପଣଙ୍କର ଆଶା ସଫଲ ହଉ, ଯେନ୍ ଭାବନାଟେ ରଖିଛନ୍, ଅନୁଭବଟେ ରଖିଛନ୍, ଏଇଟା ସାକାର ହଉ। ଇ ମାଟିର କଳା, ସାହିତ୍ୟ, ସଂସ୍କୃତି, ପରମ୍ପରା ସବୁଦିନ ଜିଇଁକିରି ରହୁ। ଆଚ୍ଛା, ଦିଲୀପ ଆଜ୍ଞା, ଆପଣ ତ ଡାଲଖାଇକେ ବନେ ପସନ୍ଦ କରୁଥିବେ, ମୋର ଯାହା ଆଶା। ଡାଲଖାଇ, ରସରକେଲି, ଇଟା ମାନେ ତ ଆମର ଲୋକଗୀତର ମୂଳ ଆଧାର ବୋଲିକି ଆମେ କହିପାରମା। ଆମେ ଡାଲଖାଇ କି ରସରକେଲି ଟିକେ ନାଇଁ ଶୁଣାତେ ଆମର ଦର୍ଶକ ମାନଙ୍କୁ? ଆମର ହେ ପାଟନାଗଡ଼ ଖପରାଖୋଲ ବେନକେରା ବୋଲି ଗାଁଟେ ଅଛେ। ହଁ, ଆଜ୍ଞା। ଥରେ ମା ସମଲେଇ ଜୁଟାଲେ ଯେ ସେ ବେନକେରା ଗାଁକେ ଆମେ କେନ୍ତା ପହଞ୍ଚିଥିଲୁ। ଆମର ଉଦ୍ଦେଶ୍ୟ ଆମେ ଗୁଟେ ଅଲଗା ହିସାବେ ଯାଇଥିଲୁ। ସେଟା ହଉଛେ ଗବେଷଣା ଉଦ୍ଦେଶ୍ୟ ନେଇକରି ଆମେ ଯାଇଛୁ, କିନ୍ତୁ ଆମର ଗବେଷଣା ଉଦ୍ଦେଶ୍ୟ ସେନେ କବାର ନାଇଁ ଦେଲା। ଆଚ୍ଛା। କାଁ କରି ଆମେ ଜାନଲୁ ଯେ ଆମେ ଗୁଟେ ସ୍ୱାର୍ଥକେ ଧରିକରି ଯାଇଛୁ। ସେନ ବବା ବଢ଼େଇ କାକି ମାନେ ବାହାରଲେ, ସେମାନଙ୍କୁ ଯେତେବେଲେ ଆମେ ଅନୁରୋଧ କଲୁ, ଆଗୋ ମା ମାନେ ପଦେ ଅଧେ ଡାଲଖାଇ ଗତ ଗୋ ମା ମାନେ। ସେ ମା ମାନେ ପହଲା ପହଲା ଗାବାକେ ଟିକେ ଅପସରିଲେ। ହଁ, ଅପସରିଲେ, ସଂକୋଚ ବୋଧ କଲେ। ତାଙ୍କର ଟିକେ ହେତେ କାଁ କରି ଆମେ ବି ବାହାରର ଲୋକ, ବାହାରର ଲୋକ, ପେଣ୍ଟ କୁର୍ତ୍ତା ପିନ୍ଧୁ ଲୋକ। ପିନ୍ଧୁ ଲୋକ। ମୁଇଁ ସେନେ ଜାନଲି, ଯଦି ମୁଇଁ ସେ ଗାଁ ମାଟିର ଲୋକଟେ ହେଇଥିଲେ ମତେ ଏତ୍କି କଷ୍ଟ ସ୍ୱୀକାର କରବାକେ ନି ପଡ଼ିଥିତା। ନି ପଡ଼ିଥିତା, ହଁ। ଯାହା ବି ହଉ, ସେନ ସେ ବଡ଼ମା ମାନେ ଯେନ୍ ଡାଲଖାଇ ଗାଏଲେ, ଆମେ ଯେନ୍ ଡାଲଖାଇକେ ନେଇକରି ଗବେଷଣା କରିମୁ ବୋଲି ଭାବିକରି ଯାଉଥିଲୁ, ଆମର୍ ଡାଲଖାଇ ଫେଲ୍ ମାରିଗଲା। ଆଚ୍ଛା। ସେନ ଦୁଇ ପଦ୍ ଗାଇ ଦଉଛେଁ ଆଜ୍ଞା। ଉରା, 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 ଉରା ଉପରେ ବସି କରି ମା ଦୁର୍ଗା ପାରୁଥିସ ଝୁରା, ପାରୁଥିସ ଝୁରା କେଁ ଡାଲଖାଇ ରେ। ପାଟି, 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 ପାଟି ଉପରେ ବସି କରି ମା ଦୁର୍ଗା କରୁଥିସ କାଠି, କରୁଥିସ କାଠି କେଁ ଡାଲଖାଇ ରେ। ଦୁଇ ପଦେ ସରିଗଲା। ଦେଖୁନ୍। ସେନର୍ ମା ବହେନଟେ ବଡ଼ମାଟେ କହେଲେ, ବା, ଇ ଦୁର୍ଗା ମାତା ହଉଛେ ଆମର୍ ଘରର୍ ଝି। ମୁଇଁ ସେନୁ ଭାବି ପାରଲି, ଆମର୍ ଯେତେ ଲୋକ ଦେବା ଦେବୀ ମାନେ ଅଛନ୍, ସେମାନେ କେତେବେଲେ ଆମର୍ ଲାଗି ରଜା ହେଇଛନ୍, କେତେବେଲେ ଆମର୍ ଲାଗି ପରଜା ବି ହେଇଛନ୍। ନିହାତି, ନିହାତି। ହେଦିନୁ ଜାନଲି ଆଜ୍ଞା, ଆମର୍ ଗବେଷଣାଟା ଫେଲ୍। ନିହାତି। ଇଟାକେ ମୁଇଁ କେଭେ ନି ଭୁଲେ। ନାଇଁ, ବହୁତ ବଡ଼ କଥାଟେ। ଆଚ୍ଛା, ଦିଲୀପ ଆଜ୍ଞା, ଏବେ ବହୁତ ପିଲା ଯେନ୍ତା ବି ହଉ ଆମର୍ ଲୋକକଳା, ଲୋକ ସଂସ୍କୃତି ଆଡ଼କେ ଢଲୁଛନ୍। ବୁଝଲେ? ଆପଣ ଯେନ୍ କହୁଥିଲେ, ହେଟା ସତ୍ କଥା ହେ ଯେ ଇମାନେ ନିଜର ମାଟିର୍ କଳା ଆଡ଼କେ ଇମାନେ ଟିକେ ଢଲୁଛନ୍, ଯେନ୍ତା କଲେ ଟ୍ରେଡିସନାଲ ଡ୍ୟାନ୍ସ, ଟ୍ରେଡିସନାଲ ଗୀତ ପ୍ରତି ଇମାନଙ୍କର ଟିକେ ରହୁଛେ। ତ ଇ ଯେନ୍ ପିଲାମାନଙ୍କୁ ଆପଣ କାଣା କହେବାର୍ ଲାଗି ଚାହେବେ? ଇଟା ବଡ଼େ ଗୁହେର ବିଷୟ ଆଜ୍ଞା। ହୟ ନାଇଁ, ଇମାନଙ୍କୁ ଗୁଟେ ଆମକୁ ବାଟ ଦେଖାବାର କଥା। ଆମେ ଯେହେତୁ ଏତ୍କି ବାଟ ଚାଲି ଆଇଲାନ, କାଣା ଶିଖିଛୁ ଭିନ୍ନ କଥା, କିନ୍ତୁ ଆମେ ଏତ୍କି ବାଟ ଚାଲି ଆଇଲାନ ଇ ବାଟ ଦେଇକିରି, ଆମର ପଛେ ଯେନ୍ ଛୁଆମାନେ ଆଉଛନ୍ ଚାଲି ଚାଲି, ସେମାନଙ୍କୁ ଆମେ ତ କହେମା ବାଟର କଥା ଦୁଇ ପଦ କହେଲେ ତ ସେମାନଙ୍କର ଚାଲବାରଟା ସଲକ ହେବା। ତ କାଁ ବଲମା ସେମାନଙ୍କୁ? ଆମେ ଆମର ଯେନ୍ ଭାଇ ବହେନ ମାନେ ଅଛନ୍, ଯେନ୍ ମାନେ ଆମର ଇ ଦିଗ୍କେ ଢଲି ବସୁଛନ୍, ଢଲି ନି ପଡୁ, ଜମଖମ ହେଇକରି ଠିଆ ଉଠୁ। ମେର୍ଖୁଟାର ଚାରିଆଡ଼େ ଦାଇଁଟେ ହେଇକରି କିନ୍ଦ୍ରିମି ବଲବାର ସପନ ନି ଦେଖ। ମେର୍ଖୁଟା ହେଇଯାଉନ୍ ଗୁଟେ ଗୁଟେ। ମେର୍ଖୁଟା ଯଦି ହେଇଯିବେ, ଦାଇଁ ହେଇକରି ଆମେ ସବେ ହେତ୍କେ କିନ୍ଦ୍ରିମୁ ଇମାନଙ୍କର ସାଙ୍ଗେ। ଆର୍ ଆମେ ଯଦି ନେଇ କିନ୍ଦ୍ରିଲା ଇମାନଙ୍କର ସାଙ୍ଗେ ବୋଲେ, ଇମାନଙ୍କୁ ଆମେ ବାଖନିବାଟା ଠିକ୍ ନୁହେଁସେ। ଯେନ୍ଟା ସେମାନେ ଯଦି ଛାଡ଼ି ଦଉଛନ୍ କି ନେଇ ଜାନି ପାରୁଛନ୍ ବୋଇଲେ, ଆମକୁ ଉହାଟି କରି, ବାବୁରେ, ନନୀରେ, ସତ୍ କଥାଟା ଇଟା ଆଏ। ଆମକୁ ସୋର୍ ଧରେଇ ଦେବା। ସୋର୍ ଧରାବାକେ ପଡ଼ବା। ଆର୍ ସବୁଠାରେ ଆଜ୍ଞା ଆମେ ସେମାନଙ୍କରକେ ନେଇକରି ଯଦି ତାକର ଉପରେ ଆମେ ଟିକେ ଖିର୍ ଖିର୍ ବିର୍ ବିର୍ ହେମା ବୋଇଲେ, ଆଜିକାଲି ପିଲା ଟୁକେଲ୍ ମାନେ ତ ହେମାନଙ୍କୁ ଆମେ ନିରୁତ୍ସାହିତ ନାଇଁ କରି ଉତ୍ସାହିତ କରବାର ଅଛେ। ଆର୍ ସେମାନଙ୍କୁ କିନ୍ଦ୍ରେ ମଲ୍ଲେ କରି ଠିକ୍ ଜାଗାକେ ଆନିକରି ଆମକୁ ଠିଆ କରାବାର ଅଛେ। ବହୁତ ବଢିଆ, ବହୁତ ବଢିଆ ଚିନ୍ତନଟେ ରଖିଛନ୍। ଆଚ୍ଛା, ଦିଲୀପ ଆଜ୍ଞା, ଆପଣଙ୍କୁ ଏତ୍କି ଦିନ ତକ୍ ପ୍ରାୟତଃ ମୁଇଁ ଦେଖସି ସବୁ ଲୋକଙ୍କର ଭିତରେ ଗୁଟେ ଗୁଟେ ଥିସି, ଯେ ଗୁଟେ ଗୁଟେ ଗୀତ୍ ସେମାନେ ଉଠଲେ, ବସଲେ, କିନ୍ଦ୍ରିଲେ, ଖେଲୁଥିଲେ, ବୁଲୁଥିଲେ, ପ୍ରେମ କଲେ, ସପନ ଦେଖିଲେ, ଶୁଇଲେ, ଅଁଠି ପହର ଗୁଟେ ଗୀତ୍ ଗୁରେଇ ହଉଥିସି। ମେନଲି କଳା ସାଧକ ମାନଙ୍କର କ୍ଷେତ୍ରରେ। ହେନ୍ତା ଗୁଟେ ଗୀତ୍ ଆପଣଙ୍କର ଚାରି କୁତି ଅଁଠି ପହର କିନ୍ଦ୍ରୁଥିବାର, ଗୁରେଇ ହଉଥିବାର ଗୁଟେ ଗୀତ୍, ଆପଣଙ୍କୁ ବନେ ଲାଗୁଥିବାର, ଆମର ଦର୍ଶକ ମାନଙ୍କୁ ଗୁଟେ ଶୁଣଉନ୍, ଆପଣଙ୍କୁ ବନେ ଲାଗଲାଟା। ଗୀତ୍ ଗୁରେଇ ହଉଥିବାର ଗୀତ୍। ମୁଇଁ ଗୁଟେ ଗୀତ୍ ମତେ ଗୁରେଇ ହେସି। ଆମର୍ ଇ ଗୀତ୍ କେ ଗାଇଛନ୍ ଆମର୍ ବଲାଙ୍ଗୀରର ଆମର୍ ଜଣେ ନାନୀ। ସେ ଗୀତ୍ ମତେ ବଡ଼ା ଗୁରେଇ ହେଲା ବଲି ଲାଗ୍ସି। କାଏଁ କରି ସେ ଗୀତ୍ ଭିତରେ ଗୁଟେ ବଢ଼ିଆ କଥାଟେ ଅଛେ। ଇ ମା ଗୋ, ମୁଇଁ କେନ୍ତି ଧର୍ମି ଆମର୍ ବାବୁର ବୁଆର ନାଁଟା, ଇ ମା ଗୋ, ମୁଇଁ କେନ୍ତି ଧର୍ମି। ଗୀତ୍ ଟିକେ ମନେ ନାଇଁ ପଡ଼ବା, ଯାହା ଜାନୁଛେ ଗାଉଛେ। ଇ ମା ଗୋ, ମୁଇଁ କେନ୍ତି ଧର୍ମି ଆମର୍ ବାବୁର ବୁଆର ନାଁଟା, ଇ ମା ଗୋ, ମୁଇଁ କେନ୍ତି ଧର୍ମି। ବହ ବୁଆ ସେ ମାରବେ ଟପା ଗୋ, ଉଛଲି ପଡ଼ବା ଗାଁଟା। କିଏ ଜାନିଥିଲା ଘର୍ କରାତି ମା, ମୋର୍ କରମଟା ଫଟାଟା। ଛି, ଛିକର କଥାଟାକେ ଛି ଗୋ, ତିନ୍ ଫାଲ ହେସି ମୁନୁଷଟା, ଇ ମା ଗୋ, ମୁଇଁ କେନ୍ତି ଧର୍ମି ଆମର୍ ବାବୁର ବୁଆର ନାଁଟା, ଇ ମା ଗୋ, ମୁଇଁ କେନ୍ତି ଧର୍ମି। ଆଜ୍ଞା, ବାବୁର ବୁଆର ନାଁଟା ଧରବାଟା ବଡ଼ କଥା ନାଇଁ ସେ। ଆଜ୍ଞା। ତାକେ ଯେନ୍ ବୁଲେଇ ବକେଇ କରି ଯେନ୍ ରଖା ହଉଛି, ଇଠାନୁ କମ୍ ବଡ଼ ସ୍ୱାଦ୍ କେ ଅଛେ? ହଁ। ବାବୁର ବୁଆର ନାଁ ତ ଆଜିକାଲି ସତ୍ କରି କହେଲେ, ଆଗୋ, ତମର ଅପନା ନାଁ କାଣା ବଡ଼ ଉଇଲୁ କନ୍ଦାଲୁ ବୋଲି ଦଉଛନ୍। ହଁ। ଏନ୍ତା ବେଲ୍ ନାଇଁ ଲାଗ୍ବା। ବେଲ୍ ନାଇଁ ଲାଗ୍ବା। ଆଘୋ କିନ୍ତୁ ମୋର୍ ଦେଢ଼ସୁରର୍ ନାଁ ଅମକା, ମୋର୍ ଶଶୁରର୍ ନାଁ ଅମକା। ଗୁରୁବାର ହେଇଥିଲେ ଶନିବାର ବୋଲବେ। କେତେ କଥା। ମଙ୍ଗଳ ହେଇଥିଲେ ଦେବୀବାର ବୋଲବେ। ଦେବୀବାର ବୋଲବେ। କେତେ ସୁନ୍ଦର। ବହୁତ ଗୁଡ଼ାଏ, ଇ ଚଲନ ଗୁଡ଼ାକ ଆଉ ଟିକେ ଆମର ସମ୍ପର୍କ ମାନଙ୍କୁ ବଖୁବି ଦଉଥିଲା, ଜୀବନ୍ତ କରି ରଖୁଥିଲା। ଆଚ୍ଛା, ଦିଲୀପ ଆଜ୍ଞା, ଇ କବି କଳାକାର ମାନଙ୍କର ଜୀବନ ଥି ପ୍ରେମ ଭୁଗଲେ ଫଗୁନ ଧରିକି ଆଇସି ବୋଲସନ୍। ହଁ। ଗୁଟେ ଫଗୁନ ନାଇଁ। ହଁ, ଭୁଗଲେ ଫଗୁନ। ହଁ। ଆପଣଙ୍କୁ କେନ୍ତା ଟାମଡ଼ି ଥିଲା ପ୍ରେମ ଜୀବନ? ହଁ। ଏରା ନାଇଁ, ଏରା ଗୁଟେ ସତ୍ କଥାଟେ କହେମି। ବିହା ଘରଟେ ହଉଥାଏ। ଆଜ୍ଞା। ମୋର୍ ମାମୁଁ ଘର୍ ଆଡ଼େ। କଲାହାଣ୍ଡ ମାମୁଁ ଘର୍। ହେନେ ବଡ଼ା ଗୀତ୍ ଜୁରା ଜୁରି ହେସି। ଆଜ୍ଞା। ମୁଇଁ +3 କାସେ ପଢୁଥିଲି ହେଟା। ସେକେଣ୍ଡ ଇୟର ହଉଥାଏ, ଆର୍ ମୋର୍ ମାମୁଁ ଘରକେ ଯାଇଥାଏ। ଗୀତ୍ ଜୁରା ଜୁରି ଚାଲିଥାଏ। ମୋର୍ ଟିକେ ଛୁଆ ବେଲୁ ଖୁଜଖୁଜିଆ ପନ୍, ଗୀତ୍ ଗାବାଟା ରହିଛି, ରହିଛି। ମୁଇଁ ପିଲା ବେଳେ ବି ଆପଣଙ୍କୁ ଦେଖିଛେ। ଏଇଟା ସତ୍ କଥା କହୁଛେ। ଗାଉ ଗାଉ ଗାଇଲି। ଗାଇଦେଲି, ଗୀତ୍ ଯେନ୍ତା ଗାଇଦେଲି, ମୋର୍ ମାମୁର୍ ଝି କରି ମତେ ଯେନ୍ କିସ୍ମା ଜୁରା ଜୁରି ଦେଲା ଯେ ନାଇଁ କେଁ, ହଁ। ମୁଇଁ ସେନେ ଆର୍ ରହି ନି ପାରଲି ନ। ଆଚ୍ଛା, ଆଚ୍ଛା। ଏପରି ଜୁରା ଜୁରି ଦେଲା। ହଁ, ହଁ। ମୁଇଁ ଗୁଧେଇ ଦେଲା ଗୀତେ ଗୀତେ। ହଁ। ଯାହା ଯାହା ଅଛେ ପରଛା ଜୁରି ଦେଲା, ମୁଇଁ କାହିଁ ଚାହାଲି ହେଲି ହୋ କହିଲି। ହେଟା ଗୁଟେ ପ୍ରେମ୍ ନାଇଁ ସେ ବୋଲବେ। ହଁ, ସେ ଚାହାଲି ଦେଲାଟା ତ ପ୍ରେମ୍ ହେଇଗଲା। ପ୍ରେମ୍ ହେଇଗଲା। ସେଟା। ହଁ। ଆଚ୍ଛା, ଏଇ ଜୁରା ଜୁରିର ଯେନ୍ ଗୀତ, ଆପଣ ଯେନ୍ ଚାହାଲିଲେ, ସେଟା ସୁର ଅଛେ ଭାଇ? ଠିକ୍ ଅଛି। ହଁ, ହଁ, ଏଇ ଜୁରା ଜୁରି। ହଏ, ହଏ। ଆରେ ଆଲ ଗଲ ବନେ କଲ, ହସି ରସି କଥା ହେଲ, କଥାଟା ଗଲା ନ ତୁଟି। କେନ୍ କଥାକେ ହେଲୁଆ ହେଲ ଧାଙ୍ଗରି ଗୋ, ଛାନି ସୁଖା ବୁରି ଗୋ ମୋର ନୂଆ ଧାଙ୍ଗିରି। ଆରେ ଛାନି ସୁଖା ବୁରି ଗୋ ମୋର ନୂଆ ଧାଙ୍ଗିରି। ତାରେ ନା ରେ ତାରେ ନା ନା, ତାରେ ନା ରେ ନା ରେ ନା ନା। ତାରେ ନା ରେ ନା ରେ ନା ନା, ତାରେ ନା ରେ ନା ରେ ନା ନା। ଖାଇଲ ରେ ମୂଷା ମଛା ତଲର ଝୁନଗା ଢିଲା। ଛିଲମାଇ କେଲେ ଝାନେଲା ଦୁଃଖେ ଗଲେ ପେଠି ପିଲା। ଖାଇଲ ରେ ମୂଷା ମଛା ତଲର ଝୁନଗା ଢିଲା। ଆରେ ତାରେ ନା ରେ ତାରେ ନା ନା, ତାରେ ନା ରେ ନା ରେ ନା ନା, ତାରେ ନା ରେ ନା ନା। ଆରେ ତାରେ ନା ରେ ତାରେ ନା ନା, ତାରେ ନା ରେ ନା ରେ ନା ନା। ଛୋଟ ପୁଇଁ ଦିନେ ଖଟେ ଦିନେ ଭୁଇଁ। ଆଜିର ଜୀବନ କାଲକେ ନାଇଁ, ବାସି ଥିରକେ ଆସେ ନାଇଁ। ଛୋଟ ପୁଇଁ ଦିନେ ଖଟେ ଦିନେ ଭୁଇଁ। ଜୀବନକେ ନେଇକରି କୁହାହେଇଛେ। ଆଜି ଖଟେ ଶୁଉଛୁ, କାଲକେ ଭୁଇଁନେ ଶୁଇବ। କିଏ କହେବା? ହଁ। ବହୁତ ସୁନ୍ଦର। ବନ୍ଧୁଗଣ, ଆପଣମାନେ ଯେନ୍ କଥା ହଉଥିଲେ ଦିଲୀପ ଭାଇଙ୍କର ସାଙ୍ଗେ, ଦିଲୀପ କୁମାର ଦୀପଙ୍କ ସାଙ୍ଗେ, ଦେଖୁଥିବେ କେତେ ସାଧାରଣ ଜୀବନ ତାଙ୍କର, କେତେ ସାଧାରଣ ମାନସିକତା ବଲିକରି ମତେ ଲାଗ୍ସି ଏନ୍ତା ମନଟେ ମହାପୁରୁ ଦେଇଛେ ବୋଲି ଇ ଲୋକ୍ ଜୀବନକେ ବସବାର୍ ଲାଗି ତାଙ୍କୁ ବହୁତ ସହଜ ହେଇଛେ, ମତାନ ମୋର ଅନୁଭବ ହେଇଛେ। ଆଉ ମୋର ବିଶ୍ୱାସ, ଇ ମାଟିର୍ ଲାଗି ବହୁତ ଗୁଡ଼ାଏ କାମ ବାକି ରଖିଛନ୍। ତାହେଲେ ଦିଲୀପ ଭାଇ ବହୁତ କାମ କରବେ ଇ ମାଟିର୍ ପରମ୍ପରାକେ, ଇ ମାଟିର୍ ଗୀତ, ନାଚ, ସାହିତ୍ୟକେ ବହୁତ ବଫୁ ଦେବେ, ଉଭାଗର କରି ରଖବେ, ଆଏବାର ପିଢ଼ିର୍ ଲାଗି ସଜେଇ ବୁଝେଇକି ରଖବେ, ଇ ବିଶ୍ୱାସ ଆମର ଅଛେ। ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ଜୁହାର।